ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ଲାଉ ଆଲୁର ତରକାରୀ। ମୋର୍ ଷ୍ଟାଇଲରେ ବନାବି, ଭିଡିଓକେ ପୁରା ଭାବେ ଦେଖବେ। ତ ଭିଡିଓ ଆମେ ଶୁରୁ କର୍ମା। ମୁଇଁ ଇନେ ଗୁଟେ ଲାଉକେ ଛୋଟ୍ ଛୋଟ୍ କରି କରି କାଟି ଦେଇଛେଁ, କାଟି କରି ମୁଇଁ ଧୁଇ ଦେଇଛେଁ। ଆଉ ଇନେ ଦେଖୁଥିବେ ତାର୍ ସାଇଜ୍, ସେଇ ସାଇଜରେ ଆପଣ କାଟବେ, ବେଶୀ ବଡ଼୍ ନି କରବେ, ନହେଲେ ସିଝବାର୍ ଲାଗି ଟାଇମ୍ ଲାଗ୍ବା। ଆଉ ଇନେ ଆଲୁକେ ବି ମୁଇଁ କାଟି କରିକି ରଖିଦେଇଛେଁ। ଆଉ ପାଣିରେ ରଖବେ, ନହେଲେ ଆଲୁ କଲା ପଡ଼ିଯିବା। ଆଉ ଏବେ ଆମେ ଯିମା ବନାବାର୍ ପ୍ରୋସେସ୍ରେ। ମୁଇଁ ଇନେ ପ୍ରେସର୍ କୁକର୍ରେ ବନାବି, ତ ଗୁଟେ କୁକର୍ ଗ୍ୟାସ୍ରେ ବସେଇ ଦେଇଛେଁ, ସେଥିରେ ସୋରଷୋ ତେଲ୍ ଆଡ଼୍ କରବି 3ରୁ 4 ବଡ଼ ଚାମଚ। ଆଉ ଇନେ ଦେବି ମୁଇଁ। ସୋରଷୋ ତେଲ୍କେ ଭଲ୍ କରି ଗରମ ହେଲା ବାଦ୍ ଆପଣ ଜିରାଟାକେ ଆଡ଼୍ କରବେ। ଜିରା ଯେତେବେଲେ ଫୁଟିଯିବା, ସେଥିରେ ଗୁଟେ ଶୁଖା ଲଙ୍କା ଆଡ଼୍ କରିଦେମା। ଆଉ ଦୁଇଟା ମିଡ଼ିୟମ୍ ସାଇଜ୍ର ପିଆଜ ମୁଇଁ ଇନେ କାଟି କରି ନେଇଥିଲି, ସେଟା ଆଡ଼୍ କରିଦେବି। ଆଉ ଆମେ ତାକେ ଭାଜିଦେମା ଟିକେ ହାଲକା ଲାଲ୍ ହେବାର୍ ଯାଏ। ତ ଇନେ ପିଆଜ ଆମର ଟିକେ ଭାଜି ହେଇଯାଇଛେ, ସେଥିରେ ଗୁଟେ ତେଜ୍ ପତର୍ ଦେଇଦେବି ଆଉ ତାକେ ବି ପିଆଜ ସାଙ୍ଗେ ଭାଜି। ପିଆଜ ଇନେ ଭାଜି ହେଇଯାଇଛେ, ଏବେ ମୁଇଁ ସେଥିରେ ଦେବି ହିଙ୍ଗ। ତ ହିଙ୍ଗ 2 ପିଞ୍ଚ ଅଛେ। ହିଙ୍ଗ ଦେବେ ହେଲେ ତାର୍ ଫ୍ଲେଭରଟା ଆମର୍ ସବଜିରେ ବହୁତ ବଢ଼ିଆ ଆଏସି। ହିଙ୍ଗକେ ଦେଇକରି ମୁଇଁ ଇନେ କିଛି ସେକେଣ୍ଡ ଯାଏ ମୁଇଁ ଭାଜିଦେବି, କାଏଁଯେ କି ଆମର୍ ପିଆଜ ବି ଭାଜି ହେଇଗଲାନ। ଏବେ ଆମେ ବେଶୀ ଟାଇମ୍ ନି ଭାଜୁଁ ପିଆଜକେ। ଆଉ ଏବେ ମୁଇଁ ଇନେ ଅଦା, ଲେସୁନ୍ ଆଉ ପିଆଜର ପେଷ୍ଟ ଦେବି। ତ 1.5 ଚାମଚ ନେଇଛେଁ ଇନେ ପେଷ୍ଟଟା। ପେଷ୍ଟ ଦେଇକରି ମୁଇଁ ଭଲ୍ ଭାବେ ଭାଜିଦେବି, ତାର୍ କଞ୍ଚା ସ୍ମେଲ୍ ନି ଯିବାର୍ ଯାଏ। ଆଉ ଇନେ ଦେଖୁଥିବେ ଟିକେ ଛିଟା ଆସୁଛେ, ତ ଆପଣ କଭର୍ କରି କରି ବି ଭାଜି ପାରବେ। ଆମର୍ ମସଲାଟା ଭାଜି ହେଇଗଲାନ। ଏବେ ମୁଇଁ ସେଥିରେ 2ରୁ 3 ଚାମଚ ମୁଇଁ ପାନି ଆଡ଼୍ କରିଦେବି, ନହେଲେ ଆମର୍ ମସଲା ଜଲିଯିବା। ତ ଇନେ ଦେଖୁଥିବେ 2ରୁ 3 ବଡ଼ ଚାମଚ ମୁଇଁ ପାନି ଆଡ଼୍ କରି କରି ମସଲାକେ ଆମେ ମିକ୍ସ କରିଦେମା ଇନେ। ଆଉ ଇନେ ମସଲା ଭଲ୍ ଭାବେ ଦେଖୁଥିବେ କଷି ହେଇଗଲାନ। ଏବେ ଆମେ ଗୋଟେ ଟମାଟରକେ ଲମ୍ବା ସାଇଜରେ କାଟି କରି ଇନେ ଆଡ଼୍ କରିଦେମା। ଟିକେ ଯେତେବେଲେ ଆପଣଙ୍କର ମସଲା ଭାଜି ହେବା, ତାର୍ ବାଦ୍ ଆପଣ ଟମାଟରକେ ଆଡ଼୍ କରବେ। ଆଉ ଇନେ ଟମାଟରଟା ମୁଇଁ ଦେଇକରି ଭଲ୍ ଭାବେ ମିକ୍ସ କରିଦେବି। ତ ଟମାଟରଟା ସିଝବାର୍ ଲାଗି ବେଶୀ ଟାଇମ୍ ନି ଲାଗେ। ଯଦି ଆପଣ ଟମାଟର ଦଉଛନ୍, ତାର୍ ସାଙ୍ଗେ ଆପଣ ନୁନ୍ଟା ଆଡ଼୍ କରିଦେବେ ହେଲେ ବହୁତ ଜଲ୍ଦି ସିଝିଯିସି ଟମାଟର। ଆଉ ଇନେ ପାଉଡର ମସଲା ଆଡ଼୍ କର୍ମା, ଅଧା ଚାମଚ ହଲ୍ଦି ପାଉଡର, ଅଧା ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର, ଅଧା ଚାମଚ ଧନିଆ ପାଉଡର, ଅଧା ଚାମଚ ଜିରା ପାଉଡର। ଏବେ ଆମେ ପାଉଡର ମସଲାକେ ଭଲ୍ ଭାବେ ମିଶେଇ ଦେମା। ମିଶେଇ କରି ଆମେ 2ରୁ 3 ମିନିଟ୍ ଆମେ ମସଲା ସାଙ୍ଗେ କଷିଦେମା। ପାଉଡର ମସଲା ଯଦି ଦଉଛନ୍, ତ ପାଉଡର ମସଲାକେ ବେଶୀ ଟାଇମ୍ ନି ଭାଜବେ। ଏବେ ଆମେ ପାନି ଆଡ଼୍ କରିଦେମା। ପାନି ଦେଇକରି ଆମେ ମସଲାକେ କଷମା। ପାଉଡର ମସଲାଟା ଦେଇକରି ଆମେ ବେଶୀ ଟାଇମ୍ ନି କଷୁଁ, ବେଶୀ ସେ ବେଶୀ 2ରୁ 3 ମିନିଟ୍ କଷିଦେମା। ଇଟା କଷି ହେଇଯାଇଛେ। କଷି ସାରଲା ବାଦ୍ ମୁଇଁ ଏବେ ଲାଉଟାକେ ଇନେ ଆଡ଼୍ କରିଦେବି। ତ ପ୍ରେସର୍ କୁକର୍ରେ ଯେହେତୁ ଆମେ ବନଉଛୁଁ, ତ ବେଶୀ ଟାଇମ୍ ନି ଲାଗେ, ବହୁତ ଜଲ୍ଦି ସିଝିଯିସି। ଏବେ ଆମେ ଆଲୁଟା ବି ଛାନି କରି ପାଣିରୁ ଦେଇଦେମା। ଏକା ସାଙ୍ଗେ ଦେଇଦେବେ ଲାଉ ଆଉ ଆଲୁକେ। ଆଉ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆପଣ ଆଗରୁ ବି ନୁନ୍ଟାକେ ଆଡ଼୍ କରିପାରବେ, ୟା ତ ଆପଣ ଲାଉ ଆଉ ଆଲୁ ଯେତେବେଲେ ଦେବେ, ସେତେବେଲେ ଆପଣ ଦେଇପାରବେ ତାର୍ କ୍ୱାଣ୍ଟିଟି ହିସାବରେ। ତ ଏବେ ମୁଇଁ ମିକ୍ସ କରିଦେବି ଭଲ୍ ଭାବେ। ଆଉ ଏବେ ଆମେ ତାକେ ଟିକେ କଷିଦେମା ମସଲା ସାଙ୍ଗେ ଆଲୁ ଆଉ ଆମର୍ ଲାଉକେ, ତାକି ଆମର୍ ତରକାରୀ ବି ବହୁତ ବଢ଼ିଆ ଲାଗ୍ବା। ଆଉ ଇନେ ତାର୍ କଲର୍ ବି ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ। ଯେହେତୁ ଆମେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେସୁଁ, ତ ତାର୍ କଲର୍ ବହୁତ ବଢ଼ିଆ ଆଏସି। ଏବେ ମୁଇଁ ଇନେ ସବଜି ମସଲା 1 ଚାମଚ ଆଉ ଗରମ ମସଲା ହାଫ୍ ଚାମଚ ଆଉ ଧନିଆ ପତର୍ ଦେଇକରି ଏବେ ମୁଇଁ ମିକ୍ସ କରିଦେବି। ଧନିଆ ପତର୍କେ ଆପଣ ଲାଷ୍ଟରେ ବି ଆଡ଼୍ କରିପାରବେ, କିନ୍ତୁ ମୁଇଁ ଏବେ ଦେଇ ଦଉଛେଁ, କାଏଁଯେ କି ମୁଇଁ ପ୍ରେସର୍ କୁକର୍ରେ ବନଉଛେଁ, ତ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆଏସି, ଯଦି ଆପଣ ଆଗରୁ ଧନିଆ ପତର୍ଟା ଦେଇଦେବେ। ଏବେ ଆମେ ପ୍ରେସର୍ କୁକର୍ର ଲିଡ୍ଟାକେ ଆମେ ବନ୍ଦ କରିଦେମା। ଆଉ ଏବେ ତିନିଟା ସିଟି ଆସବାର୍ ଯାଏ ଆମେ ବସେଇଦେମା। ତ ଇନେ ଦେଖୁଥିବେ, ସିଟି ଆସିଯାଇଛେ ଆମର୍। ମୁଇଁ ଇନେ ତିନିଟା ସିଟି ଆସବାର୍ ଯାଏ ୱେଟ୍ କରବି। ଆଉ ଇନେ ତିନିଟା ସିଟି ଆସିଯାଇଛେ। ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା ଆଉ ତାର୍ ଭିତରର୍ ଗ୍ୟାସଟା ନି ବାହାରବାର୍ ଯାଏ ଆମେ ତାକେ ୱେଟ୍ କର୍ମା। ଯେତେବେଲେ ଗ୍ୟାସଟା ବାହାରି ଯିବା, ଆପଣ ଲିଡ୍ଟାକେ ଖୋଲିଦେବେ। ତ ଇନେ ମୁଇଁ ଲିଡ୍ଟା ଖୋଲି ଦେଇଛେଁ। ଆଉ ଏବେ ଇନେ ଦେଖିପାରୁଥିବେ, ଆମର୍ ଲାଉ ଆଉ ଆଲୁ ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଆଉ ପାଣି ଦେଖୁଥିବେ, ମୁଇଁ ପାଣି ବିଲକୁଲ ବି ନି ଦେଇ। ଆଉ ସେଇ ପାଣି, ଲାଉରେ ଟିକେ ପାଣି ବାହାରେ, ତ ସେଇ ପାଣିଟା। ତ ଇନେ ଦେଖୁଥିବେ, ବହୁତ ବଢ଼ିଆ କରି ବହଲିଆ ବି ହେଇଛେ ଆମର୍ ସବଜି। ଆଉ ଦେଖିପାରୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ ଆସିଛେ। ଆପଣ ଯଦି ଇନେ ଚାହେଁବେ ବେଲେ ଧନିଆ ପତରଟା ଇନେ ଆଡ଼୍ କରିପାରବେ। ଆଉ ଆପଣକେ ଦେଖଉଛେ ଆମର୍ ଲାଉ କେତେ ସିଝିଛେ। ଆଉ ଇନେ ଦେଖୁଥିବେ, ଚାମୁଚରେ ପ୍ରେସ୍ କରବାନୁ ବହୁତ ବଢ଼ିଆ କରି ଆମର୍ ମିକ୍ସ ହେଇଯାଉଛେ, ଦେଖୁଥିବେ ଭାଙ୍ଗି ଯାଉଛେ। ଆଉ ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେଇଛୁଁ। ଏବେ ଆମେ ଯିମା ସର୍ଭ କରବାର୍ ଆଡ଼େ। ତ ମୁଇଁ ଇଟା ଗୁଟେ ପ୍ଲେଟ୍‌ରେ ସର୍ଭ କରିଦଉଛେଁ। ଇଟା ଆପଣ ଗରମ ଗରମ ରୁଟି ୟା ଭାତ ସାଙ୍ଗେ ବି ଖାଇବେ, ବହୁତ ବଢ଼ିଆ ଲାଗ୍ସି। ତ ଆଜିର ଆମର୍ ଲାଉ ଆଲୁ ତରକାରୀ ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବେ। ଭିଡ଼ିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ।